ସିଲେକ୍ଟେଡ ଭନ୍ତେ ଥିଲେ। ଆମେ କହେସୁଁ ଏବେ ବୁଦ୍ଧ ଧର୍ମ କେନ୍ତା କରି ପ୍ରଚାର ପ୍ରସାର ହେଲା, ଇଣ୍ଡିଆର ବାହାରେ କେନ୍ତା କରି ଗଲା, ଦୁନିଆକେ କେନ୍ତା କରି ଗଲା। ଆଜି ଚାଇନାରେ 90% ବୁଦ୍ଧିଷ୍ଟ କେନ୍ତା କରି ଅଛନ୍, କାମ୍ବୋଡିଆରେ 90% ଏବଭ, 99% କେନ୍ତା ଅଛନ୍, ଭାରତରେ କାହିଁକି ନାଇଁ? ଭାରତରେ ଆଜି ବି କାଉଣ୍ଟର ରିଭଲ୍ୟୁସନ ଚାଲିଛେ। ଆର୍ ଆମେ ଜଣେ ଜଣେ ଆମେ ସେଇ କନଫ୍ୟୁଜନରେ ଅଛୁଁ। ଆଜି ଇନୁ ଯେତେବେଲେ ଗଲା ବେଲେ ଆମକେ ଜଣେ କହବା ଆମର କାନେ, "ଆରେ ତୁଇ ଇଟା ବୁଦ୍ଧଙ୍କୁ କରି ଯାଇଥିଲୁ ତ, ବୁଦ୍ଧ ପରେ ଏନ୍ତା କି ସେନ୍ତା, ବାବା ସାହେବ ପରେ ଏନ୍ତା କି ସେନ୍ତା।" ଆମର ମାଇଣ୍ଡ ସେନ୍କେ ଯିବା। ଆମେ ନିଜର ଖୋଜ ନାଇଁ କରୁ, ଆମେ ନିଜେ ନାଇଁ ପଢୁ ଯେ ବୁଦ୍ଧ ରିଏଲି କାଣା କହିଛନ୍, ବାବା ସାହେବ ରିଏଲି କାଣା କହିଛନ୍। କାଲି ଯାଇକିରି ଆପଣମାନେ ପୂଜା ଭିତରେ ମୋର ମା ଭଉଣୀ ମାନେ, ମାଉସୀ ମାନେ ଲାଗିଯିବେ କି ନାଇଁ, ଆମେ ଠିକ ଅଛି, ଆମେ ଶୁଣିକିରି ଆଜି ତ ଆସୁନୁ, କିନ୍ତୁ କାଲି ଆମର କାମରେ ଲାଗିବ। ଏଟା ଜୀବନ ନିଏ ସେ। Cultivation of mind should be the aim of life. Buddha ବି କହିଥିଲେ, ବାବା ସାହେବ ବି କହିଲେ ଯେ ମାଇଣ୍ଡକେ ପ୍ରାଧାନ୍ୟ ଦଉନ୍, ବୁଦ୍ଧିକେ ପ୍ରାଧାନ୍ୟ ଦଉନ୍, ନିଜର ବିଚାରକେ ପ୍ରାଧାନ୍ୟ ଦଉନ୍, ବିଜ୍ଞାନକେ ଗ୍ରହଣ କରୁନ୍ ଏବଂ ନିଜର ଜୀବନରୁ ଦୁଃଖକେ ନିବାରଣ କରୁନ୍। ଏ ମଣିଷ ଜୀବନ ବହୁତ ମାନେ ଯେନ୍ଟା କି ଦୁନିଆର ସବୁ ଜୀବନରୁ ବହୁତ ମୂଲ୍ୟବାନ ଆଏ। ଆର୍ ଇ ମୂଲ୍ୟବାନ ଜୀବନକେ ବିନା ଜ୍ଞାନରେ, ବିନା ଶିକ୍ଷାରେ ଯେନ୍ମାନେ ବି ଆଜି ଯାଏ ବଞ୍ଚି ଆସିଛନ୍ ଦୁଃଖ କଷ୍ଟରେ, ଦୁଃଖକେ ଝେଲିକରି, ଏଟା ବହୁତ ଅତି ଦୁଃଖର କଥା ଆଏ। ଆଜି ଆମର ପାଖେ ଯେତେ ଜୀବନ ବଞ୍ଚିଛେ କିମ୍ବା ଆମର ଯେ ନୂତନ ପିଢ଼ି ଆସୁଛେ, ତାଙ୍କୁ ଇ ବିଚାର ଶିଖାବା କଥା, ତାଙ୍କୁ ଇ ଧମ୍ମ ଶିଖାବା କଥା ଏବଂ ତାଙ୍କୁ ଜ୍ଞାନ, ବିଜ୍ଞାନ, ସମତା, କରୁଣା, ଇ ସବୁ ଜିନିଷ ଶିଖାବା କଥା। ତା ହେଲେ ଯାଇ ଆମେ ଯେନ୍ ଆଜି ବି କିଛି ମାତ୍ରାରେ ଅଛୁତପନକେ ଆଜି ଆମେ କରୁଛୁ ନା, ଡେଲି ବେସିସରେ ଝେଲୁଛୁ, ଆମର ଉପରେ ଆଟ୍ରୋସିଟି ହଉଛେ, ଅଛୁତପନକେ ଆମେ ଆମର ଘୃଣା ଭାବକେ ଏବେ ଆମର ପିଲାମାନେ କହିଲେ ମତେ ଶୁନିକି ଆଶ୍ଚର୍ଯ୍ୟ ଲାଗଲା ଯେ ଆମେ କାଏଁଥିର୍ ଲାଗି କଣ୍ଟ୍ରିରେ ଅଛୁ, ଯେନ୍ କଣ୍ଟ୍ରିରେ ଆମକୁ ଗୋଟେ ଅଛୁତ ବୋଲି ମନାଯାଉଛି। ତ ଆମକେ ଆମର ନୂତନ ପିଢ଼ିକେ ଶିକ୍ଷା ଦେବାକେ ପଡ଼ବା, ବୁଦ୍ଧଙ୍କର ବିଚାରକେ ସମସ୍ତଙ୍କର ପାଖେ ପହଞ୍ଚାବାକେ ପଡ଼ବା। ଆମର ଶତ୍ରୁ କିଏ ନାଇଁ ସେ, ଆମକେ ପଜିଟିଭ ମାଇଣ୍ଡ ହେବାକେ ପଡ଼ବା। ଯିଏ ବି ନାଇଁ ବୁଝି, ଯିଏ ଜ୍ଞାନର ଶରଣରେ ନାଇଁ ଯାଇ, ଯାର ପାଖେ ଜ୍ଞାନ ନାଇନ, ଯାର ପାଖେ ବିଚାର ନାଇନ, ସେ ଇ ପ୍ରକାର ଜୀବନକେ ଜିଉଛେ। ଇ ଜ୍ଞାନକେ ଆମକେ ପହଞ୍ଚାବାକେ ପଡ଼ବା। ଯେନ୍ 80ଟା ଷ୍ଟୁଡେଣ୍ଟ ଥିଲେ ବୁଦ୍ଧଙ୍କର, ସେ 80ରୁ ମାତ୍ର 12 ଜଣ ଓମେନ୍ ଥିଲେ। ଆମେ ଖୋଜସୁଁ ଯେ ଆମେ ସବୁ ସଂଗଠନରେ ଯେତେବେଳେ କଥା ପଡ଼ୁଛି, ଆମର ଓମେନ୍ ଲିଡର କାହିଁ, ଆମର ଓମେନ୍ କାର୍ଯ୍ୟକର୍ତ୍ତା କାହିଁଛେ, ଶହ ଶହ ଦରକାର, ଆମର ଆଉ କାର୍ଯ୍ୟକର୍ତ୍ତା କାହିଁଛେ। 80 ଲୋକ ଏତେ ଡେଡିକେଟେଡଲି କାମ କଲେ, ଏତେ ଡେଡିକେଟେଡଲି କାମ କଲେ ଯେ ପୁରା ବିଶ୍ୱରେ ଆଜି ବୁଦ୍ଧଙ୍କର ଜୟ ଜୟକାର। ଆମେ କେତେ ଲୋକ କରୁଛୁ? ଆମେ ଅଛୁ ଡେଡିକେଟେଡ? ନୋ ଡାଉଟ ହଜାର ହଜାର ଫଲୋଅର ବାହାରିଲେ, ଓଡ଼ିଶାରେ ବି 10,000 ଫଲୋଅର ବାହାରିଥିଲେ। ବଟ୍ ଡେଡିକେଟେଡ ଲୋକ ବନବାକେ ପଡ଼ବା। ବୁଦ୍ଧଙ୍କର ବିଚାରକେ ପ୍ରଚାର ପ୍ରସାର କରବାର ଲାଗି ଆମକେ ବି ସେନ୍ତା ଡେଡିକେଟେଡ କରବାକେ ପଡ଼ବା ନିଜକୁ। କାରଣ ଆମେ ସେ ପ୍ରକାର କରିପାରମା? ବୁଦ୍ଧଙ୍କର ବିଚାରକେ ପହଞ୍ଚାବାର ଲାଗି ଆମେ କରିପାରମା ସେ ପ୍ରକାର ଡେଡିକେସନ? ମୁଇଁ ବବା ସାଙ୍ଗେ କଥା ଲାଗୁଥିଲି ଯେ ଆପଣମାନେ କେତେ ବର୍ଷ ହେଲା ଏଇ ଗାଁରେ ଅଛନ୍, ତାଙ୍କର ପୂର୍ବ ପୁରୁଷ ଅଛନ୍, କିନ୍ତୁ କେହି ନାଇଁ ଜାନି ବୁଦ୍ଧଙ୍କର ବିଚାରକେ। ଜଷ୍ଟ ଗୁଟେ ମନ୍ଦିର ଅଛେ, ଆର୍ ମନ୍ଦିରକେ ଡେଲି ଯେନ୍ତା ଯାଏସୁଁ, ନଡ଼ିଆ ଧୂପ ଚଢ଼ାସୁଁ ଆର୍ ଘରକେ ଆସୁଁ। କାଏଁଥିର୍ ଲାଗି ଅଛେ ମୂର୍ତ୍ତି? ମୂର୍ତ୍ତିର କାମ କାଣା? ଇଟା କିଏ, କେନ୍ ପ୍ରକାର ବିଚାର ଦେଇଛନ୍, ଏ ପ୍ରକାର ଅନ୍ୱେଷଣ ନାଇଁ। ଆର୍ ସେ ପ୍ରକାର ଅନ୍ୱେଷଣ କରବାର ହଉଛେ ବୁଦ୍ଧ ଧର୍ମର ଉଦ୍ଦେଶ୍ୟ। ଆମେ ଆଉ ବେଶୀ କିଛି ନାଇଁ କହବାର୍। ଆମର ସଭାପତି ମହୋଦୟ ଅଛନ୍, ଅନ୍ୟାନ୍ୟ ସାଥୀ ବି ଅଛନ୍। ଆଉ ଥରେ ମୁଇଁ ସମସ୍ତଙ୍କୁ ବୁଦ୍ଧ ପୂର୍ଣ୍ଣିମାର, ବୈଶାଖ ପୂର୍ଣ୍ଣିମାର ଅଶେଷ ଅଶେଷ ଅଭିନନ୍ଦନ ଜଣାମି ଏବଂ ବୁଦ୍ଧଙ୍କର ଧର୍ମରେ ହିଂସା ନାଇନ, ଏଟା ସତ୍ ହେ, ମଣିଷ ପ୍ରତି ଘୃଣା ଭାବ ନାଇନ, ତ ଆମେ ବି ସେଇ ପ୍ରେମ ଭାବ, ଜ୍ଞାନ, କରୁଣା ଏବଂ ସମତାକେ ଆଧାର କରିକି ଇ ବିଚାରକେ ଆଗକେ ବଢ଼ାମା। ଆଜି ଦିନରେ ଏଇଟା ନିହାତି ଭାବେ ଆମର ସଂକଳ୍ପ ହେବା କଥା। ଏବଂ ଆମେ ମାଇନରିଟି ନି ହେସୁ। ଇଣ୍ଡିଆରେ ହେଇପାରୁ, ଓଡ଼ିଶାରେ ଆମର ସଂଖ୍ୟା କମ୍ ହେଇପାରେ, ବଟ୍ ଦୁନିଆ ପରିପ୍ରେକ୍ଷୀରେ ଯଦି ଦେଖମା, ଆଜି ବୁଦ୍ଧଙ୍କର ଫଲୋଅର ବହୁତ ଅଛନ୍। ଇଭିନ୍ ମହା ମହାନ ଯିଏ କି ଫାଦର ଅଫ ସାଇନ୍ସ ବୋଲି ବି କହୁଥିଲେ ଆଇନଷ୍ଟାଇନ, ପିଲାମାନେ କେହି ଆନ୍ସର ନାଇଁ ଦେଇପାରିଲେ। ସେ ଆଇନଷ୍ଟାଇନ ବି ଦିନେ କହିଲେ ଯେ ଦୁନିଆକେ ଯଦି କୌଣସି ଧର୍ମ ଯଦି ରାସ୍ତା ଦେଖାବା, ଇ ଜୀବ ଜଗତକେ ବଚାବା, ସେଟା ହଉଛେ ବୁଦ୍ଧଙ୍କର। ଏଇ ଏତ୍କି କହିକିରି ମୋର ବକ୍ତବ୍ୟକେ ରଖୁଛେଁ। ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ। ସପ୍ରେମ ଜୟ ଭୀମ, ଜୟ ଭୀମ। ଜୟ ଭୀମ। ଜୟ ଭୀମ। ଜୟ ଭୀମ। ଜୟ ପ୍ରବୁଦ୍ଧ ଭାରତ। ଜୟ।